ଅଛେ। କେନ୍ ଗାଡ଼ି ମନ ଅଛେ? ଇ ଗାଡ଼ି ଦେଖୁଛନ୍, ଆମର ସ୍ୱସ୍ତିକ ଭାଇର ମନ ଅଛେ, ସେଇ ଗାଡ଼ି ନେବି ବୋଲଛନ୍। ବାକି ଠିକ୍ ଅଛି ଗାଡ଼ି। ଚାମୁଚ ସେ ଦିଆହେଇছে, ଚାମୁଚ ଚାଲୁଛି ତ। ଚାମୁଚ ନେ ସେ ଡାଇରେକ୍ଟ ହାତ ଲଗାଅ। କେନ୍ ଆଡୁ ଷ୍ଟାର୍ଟ କରବି ମୁଇଁ ଜାନି ନାଇଁ ପାରବାର ହେଲା। କେନ୍ ଆଡୁ ଖାଇବି ବୋଲେ ସେଟା ଭାବି ନାଇଁ ପାରବାର ହେଲା। ଚାଲ ଇନୁ ଷ୍ଟାର୍ଟ କରବା। ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଟାଇମ୍ ହେଇଗଲା 9 ପାଖାପାଖି, 9:10 ବି ହେଇଥିବା ନା ବଲନ୍, ବାକି ଥଣ୍ଡା ବି ଲାଗୁଛେ, ଜଷ୍ଟ ଉଠୁଛେ ହେଲା। ଥଣ୍ଡା ଲାଗିନି ଉଠିଥିଲି ନା, ବାକି ଆର୍ ଚୁପ୍ ପଡ଼ି ଦେଇଥିଲି। ତ ଫ୍ରେଣ୍ଡସ୍, ଆଜି ଭବାନୀପାଟଣା ଯିବାର ଅଛେ, ତ ଭବାନୀପାଟଣା କାମ ଅଛେ, ତ କାଁ କାମ ଅଛେ ମୁଇଁ ସେନେ ଗଲା ପରେ ଦେଖାବି। ତ ଫ୍ରେଣ୍ଡସ୍, ମୁଇଁ ଭଦ୍ରାଜ ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଆଉ ଗୁଟେ ନୂଆ ବ୍ଲଗ୍ରେ। ତ ଚାଲନ୍ ଫ୍ରେଶ୍ ଫ୍ରାଶ୍ ହେଇଯିମା ଆଉ ବାହାରମା। ଫାଇନାଲି ଫ୍ରେଣ୍ଡସ୍, ଏବେ ଘରୁ ଆମେ ବାହାରି ଗନୁ ବଲନ, ଏଇଟା ରାସ୍ତାରେ ଏକା ଅଛୁ। ତ ବାକି ଟିକେ ଲେଟ୍ ହେଇଗଲା ନା ଯିବା ଲାଗି, କାଏଁ ଯେ ଦୁଇ ଚାରିଟା କାମ ଥିଲା ଆମର ସ୍ୱସ୍ତିକ ଭାଇ କାମ ଫାମ ପୁରା ସାରନେ, ଆର୍ ଆମେ ବାହାରି ଗନୁ ନା, ଏଇଟା ଜଷ୍ଟ ଟ୍ରାଭେଲିଂ ଷ୍ଟାର୍ଟ ଆମର। ତ ଫିଲହାଲ ଫ୍ରେଣ୍ଡସ୍, ଆମର ରାସ୍ତା ଦିକି ନା ବାକି ଦେଖଲେ ତ କଞ୍ଚା ରାସ୍ତା ହେ ବଲନୁ, ବାକି ଏବେ NH କେ ପଲେଇ ଆନୁ ନା, ଆପଣ ଦେଖିପାରୁଥିବେ ପଛ୍ ଆଡ଼େ ବି NH view, ତଥାପି ବି ମୁଇଁ ଆଗରେ ଟିକେ ଦେଖାବାର ଲାଗି ଚେଷ୍ଟା କରୁଛେ। ତ ଚାଲନ୍ ଇନୁ ବଢ଼ି ଯିମା ଏବେ ଆମେ, କାଏଁ ଯେ ଜୁନାଗଡ଼ ପାଖାପାଖି ଅଛେ, ଜୁନାଗଡ଼ ବି ଅଲରେଡ଼ି ପହଞ୍ଚି ଯିମୁ। ତ ଜୁନାଗଡ଼ ଦେଖା ହଉଛେ, ତାପରେ ଆଗେ ଆଗେ ବଢ଼ିକିନା ଯେତେ ଯିମା ଦେଖା ହବା ଆଉ। ଫ୍ରେଣ୍ଡସ୍, ଫାଇନାଲି ଫ୍ରେଣ୍ଡସ୍, ଆମେ ଆସିକିନା ପହଞ୍ଚି ଗନୁ ବଲଦିଆମାଲ ପେଟ୍ରୋଲ ପମ୍ପ। ତ ପହିଲା ଚାଲନ୍ ଆଗେ ପେଟ୍ରୋଲ ପକେଇଦମା, ପେଟ୍ରୋଲ ପକେଇ ସାରଲା ପରେ ଇନୁ ବାହାରମା। ତ ଫ୍ରେଣ୍ଡସ୍, ଇନୁ ପେଟ୍ରୋଲ ପକେଇକିନା ସିଧା ଇନୁ ନନ୍ ଷ୍ଟପ୍ ପଲାମୁ, ଆର୍ ଅଧିକ ଦୂର ଅଛେ କେନ୍ତା, ତ ହେଥିର୍ କାଜେ ଆମକେ ଡାଇରେକ୍ଟ ପଲାବାକେ ପଡ଼ବା। ଲାଷ୍ଟ ଇନ ଷ୍ଟପେଜ୍, ସେନ ଗଲା ପରେ ଲାଷ୍ଟ ଷ୍ଟପେଜ୍ ହେବା। ଚલો, ପକେଇ ଦିଅ। ପେଟ୍ରୋଲ ପକା ସରିଲା। ପେଟ୍ରୋଲ ଭାଇନା ପକେଇଦେନେ, ଆମେ ଇନୁ ବାହାରସୁଁ, ବାହାରଲା ପରେ ବାକି ବାଟେ ଯାହା ସବୁ ହେବା ଟିକେ ଟିକେ ଦେଖାଯିବ ଆଉ। ହେଲା। ତ ଏବେ ଆମେ ଆସିଗନୁ ଜୁନାଗଡ଼। ଜୁନାଗଡ଼ରେ କିଛି କାମ ନାଇଁ ନା, ତ ଆମେ ଜୁନାଗଡ଼ରୁ ନନ୍ ଷ୍ଟପ୍ ପଲାମୁ ସିଧା ଭବାନୀପାଟଣା। ତ ଦେଖିପାରୁଥିବେ ଆପଣମାନେ, ଦେଖନ୍ ଯେ ଜୁନାଗଡ଼ ଟାଉନର ନଜାରା ଟିକେ। ତ ଡାଇରେକ୍ଟ ଆମେ ଇନୁ ହିଁ ପୁରା ଭବାନୀପାଟଣା ଯିମୁ। ତ ନେକ୍ସଟ ଆଉ ଗୁଟେ ଯେନ ଷ୍ଟପେଜ ରହେବା, ମୁଇଁ ସେନ ଆପଣମାନକେ ଦେଖାବି। ତ ଫାଇନାଲି ଆମେ ଭବାନୀପାଟଣା ପାଖାପାଖି, ଯେନ୍ଟା କି ଷ୍ଟାର୍ଟିଂରେ ଯେନ୍ଟା କି ଭାଗୀରଥି ମଲ୍ ଅଛେ, ସେନ ଗୁଟେ ଆମର ମାନେ ଫୋର୍ ହ୍ୱିଲର ସେକେଣ୍ଡ ହ୍ୟାଣ୍ଡ ସୋରୁମ୍ ଅଛେ, ସେନ ଆସିଛୁ ଗୁଟେ ଗାଡ଼ି ଦେଖାବା ଲାଗି, ଗାଡ଼ି ଦେଖିଦଉଁ। କ୍ୟା ହେଲା? ମୁଇଁ ଟିକେ ବିଜି ରହିଯିବି। ଆର୍ ଭଲ ଅଛ ତମେ? ଠିକ୍ ଅଛି, ହେଲା, ସବୁ ଠିକ୍ ଠାକ୍। ସେ ଆମର ସେ ଗାଡ଼ି ଗୁଟେ ସେ ଦେଖିବ, ଦେଖ, କେନ୍ଟା ମନ୍ ଲାଗୁଛେ? ଏଟା ସେକେଣ୍ଡ ହ୍ୟାଣ୍ଡ ନା ନାଇଁ? ହଁ? ତ ଫିଲହାଲ ଫ୍ରେଣ୍ଡ, ଦେଖିପାରୁଥିବେ ଆମେ ଏଇ ଯେଟା ଭବାନୀପାଟଣା, ବାକି ଆମର ରୁଟ୍ ଅଲଗା ଅଛେ ବଲନୁ, ତଥାପି ରାସ୍ତାନେ ଦେଖିଦେନୁ ଯେନ୍ଟା କି ସେକେଣ୍ଡ ହ୍ୟାଣ୍ଡ ସୋରୁମ୍ ଅଛେ, ତ ଗାଡ଼ି ମାନେ ଆଭେଲେବୁଲ୍ ଅଛେ, ଯେନ୍ଟା ଯଦି ଚାହିଁବେ ଆପଣ ଆସିକିନା ନେବେ। ଆଡ୍ରେସ୍ କେନ୍ଟା ଭାଇ? ଏଟା ଜୁନାଗଡ଼ ରୋଡ, ଆମର ଏଇ ଯେନ୍ ଆଡ୍ରେସ୍ ଟିକେ କହ ନା, ଆଡ୍ରେସ୍ ଟିକେ କହ। ଭାଇ ଲୋକ୍, ଆଡ୍ରେସ୍ ଟିକେ ଜାଣିନୁ। ଆମର ଏଇଟା ଭାଗୀରଥି ମଲ୍ ସତ୍ସଙ୍ଗ ବିହାର ସାମ୍ନା, ଆମର ସୋରୁମ୍ ଅଛି, ସେକେଣ୍ଡ ହ୍ୟାଣ୍ଡ ସୋରୁମ୍, MDM ନୋବିଦେଲ। ହଁ, ହଁ। ଭବାନୀପାଟଣା ଜୁନାଗଡ଼। ଯେନ୍ଟା କି ଇ ଆମର ଜୁନାଗଡ଼ ଟୁ ଭବାନୀପଟଣା ରୁଟ୍ର ଭାଗୀରଥି ମଲ୍ ଅଛେ, ସେ ପାଖରେ ଏକା ଅଛେ। ତ ଆଭେଲେବୁଲ୍ ଗାଡ଼ି ଅଛେ, ପିକଅପ୍ ବି ପାଇପାରବେ। ତାପରେ ମାନେ ଆପଣ ଆର୍ ଆଗେ ଫେର୍ ଗାଡ଼ି ମାନେ ଅଛି କି ଦେଖାଅ ଟିକେ। ତ ଆପଣମାନଙ୍କୁ ମୁଇଁ ଦେଖଉଛେଁ, ଯଦି ନେବାକେ ଚାହୁଁଛନ୍ ବେଲେ ଆସିକିନା ନେଇ ପାରବେ, ଆଭେଲେବୁଲ୍ ଅଛେ। କଣ୍ଟାକ୍ଟ ନମ୍ବର ଦେଇଦେବି। ପୁରା ଦେଖିଦେବେ ଗାଡ଼ି ମାନେ। ପୁରା ପିକଅପ୍ ଆମର ଲଗେ ଆଭେଲେବୁଲ୍ ଅଛି ପିକଅପ୍। ଦେଖିପାରୁଥିବେ, ପିକଅପ୍ ପୁରା ଆଭେଲେବୁଲ୍ ଅଛେ। ପୁରା ପିକଅପ୍ ଆଭେଲେବୁଲ୍। ଆର୍ ଛୋଟା ଯେନ୍ଟା ଚାହିଁବେ ଏଟା ନେଇ ପାରବେ। ଏଇଟା ଛୋଟା ହାତୀ ମାନେ ବି ଅଛେ। ପୁରା ଆଭେଲେବୁଲ୍ ଅଛି। ତ ମୁଇଁ ଆପଣମାନଙ୍କୁ ପୁରା ବୁଲେଇକିନା ଦେଖଉଛେଁ, ଗୋଟେ ରାଉଣ୍ଡ ଦେଖୁନ୍। ପୁରା ପିକଅପ୍ 2020 ମଡେଲ୍, 2020 ମଡେଲ୍ ଅଛି। 2020 ମଡେଲ୍ ବି ଅଛେ, ତ ଆପଣ ଚାହିଁବେ ଆସିକିନା ଏନୁ ନେଇ ପାରବେ ଆଉ। କଣ୍ଟାକ୍ଟ ନମ୍ବର ତ ଏବେ ଦାଦା ଦେଇଦେବେ ମୋରଟା। ମୁଇଁ ନମ୍ବରଟା ଦେଇଦେମି ତାଙ୍କର। ହଁ। ତ ଆପଣ ଚାହିଁବେ କଣ୍ଟାକ୍ଟ କରିକିନା ଆସିପାରବେ। ଏଇଟା ବି ବିକ୍ରି ନାକେ ସବୁ? ହଁ, ବାଇକ୍ ମାନେ ପୁଣି ସେଲ୍ ଅଛି। ବାଇକ୍ ବି ଅଛି, ଦେଖିପାରୁଥିବେ। ବାଇକ୍ ବି ଯଦି ନେବେ ବେଲେ ନେଇପାରବେ। ତ ଆପଣ କଣ୍ଟାକ୍ଟ କରବେ, ମୁଇଁ କଣ୍ଟାକ୍ଟ ନମ୍ବର ଦେଇଦେମି। ତ ଫେର୍ ଆଉ ଥରେ ମୁଇଁ ବୁଲେଇକିନା ଦେଖେଇ ଦଉଛେଁ। ପୁରା ଦେଖେଇ। ଏଇଟା ସ୍କର୍ପିଓ ମାନେ ବି ଅଛି। ପୁରା ସ୍କର୍ପିଓ, SL6। ପୁରା SL6, ଆର୍ଟିକା ଆଭେଲେବଲ୍ ଅଛି। ଆର୍ଟିକା ମାନେ ପୁରା ଆଭେଲେବଲ୍ ଅଛି, ଦେଖିପାରୁଥିବେ। ତ ଆମର ସ୍ୱସ୍ତିକ ଭାଇର ଗୋଟେ ମନ ଅଛି, କେନ୍ କେନ୍ ଗାଡ଼ି ମନ ଅଛି? ଇ ଗାଡ଼ି ଦେଖୁଛନ୍, ଆମର ସ୍ୱସ୍ତିକ ଭାଇର ମନ ଅଛି, ସେଇ ଗାଡ଼ି ନେବି ବୋଲଛନ୍। ବାକି ଠିକ୍ ଅଛି ଗାଡ଼ି। ଫ୍ରେଣ୍ଡସ୍, ମୁଇଁ ଦେଖେଇଲି ସେକେଣ୍ଡ ହ୍ୟାଣ୍ଡ ସୋରୁମ୍‌ର ପୁରା ଏରିଆ। ଇଟା ମାନେ ଟ୍ରାକ୍ଟର ବି, ଟ୍ରାକ୍ଟର ବି ଅଛି, ବାକି ଟ୍ରାକ୍ଟର ନାଇଁ ଦେଖେଇଥି। ପୁରା ଏରିଆ ଦେଖୁଛନ୍ ତ, ଆମକେ ଇନୁ ବାହାରବାକେ ପଡ଼ବା। ମୁଇଁ ଆପଣମାନକେ ଲୋକେସନ୍ ଦେଖେଇ ଦଉଛେଁ। ଟାଉନ୍ ଯିବା ରୋଡ୍ ଏଟା। ଦେଖିବାରେ ମୁଇଁ ଲୋକେସନ୍ ଦେଖେଇ ଦଉଛେଁ। ଯଦି ଯାକେ ଆପଣମାନକେ ଯଦି ଫୋର୍ ହ୍ୱିଲର୍ ଦରକାର, ଟ୍ରାକ୍ଟର ଦରକାର ବେଲେ ଆସିକିନା ଇନୁ କଣ୍ଟାକ୍ଟ କରିକିନା ନେଇପାରବେ। ହଉ ଭାଇ, ବାହାରୁଛୁ ଆମେ ଏନ୍ତା ହେଲେ। ତ ଫ୍ରେଣ୍ଡସ୍, ଅଲରେଡ଼ି ଆମେ ଭବାନୀପାଟଣା ପହଞ୍ଚି ଯାଇଛୁ ନା, ବାକି ଗନୁ ଏବେ ଜଷ୍ଟ, ଏବେ ଜଷ୍ଟ ଏବେ ଭବାନୀପାଟଣା ପହଞ୍ଚିଛୁ। ବାକି ଭବାନୀପାଟଣାରେ ତ କିଛି କାମ ଏକା ନାଇଁ ନା, ବାକି ଆମକୁ ନନଷ୍ଟପ୍ ଯିବାକେ ପଡ଼ା, ମେଦିନୀପୁର ଯିବାର ଅଛି। ତ ଚାଲୁନ୍, ଭବାନୀପାଟଣା ଆମେ ଜଷ୍ଟ ଦେଖଉଛେ ଲୋକେସନ୍। ତ ଚାଲୁନ୍, ଇନୁ ବାହାରମା, ଗାଡ଼ି ଟ୍ରାଫିକ୍ ବନ୍ଦ ଅଛେ। ଟାଉନ୍ ଭିତରେ ଦେଇକିନା ଏନେ ପଲାବ, ସାଇଡ୍ ଦେଇକିନା ପଲାବ ନାଇଁ। ତ ଚାଲ, ଆମକୁ ମେଦିନୀପୁର ଯିବାକେ ପଡ଼ବା, ତ ମେଦିନୀପୁର ଆମେ ଇନୁ ନନଷ୍ଟପ୍ ପଲାମା, ଭବାନୀପାଟଣା ଆଉ ନାଇଁ ଯିବାକୁ ନା କେନ୍। ଏଟା କାମ ଜାଗା ଭବାନୀପାଟଣା ନାଇଁ ନା, ଯେନ୍ କାମ ଥିଲା କି ଆମେ ସେ ସେକେଣ୍ଡ ହ୍ୟାଣ୍ଡ ଫୋର୍ ହ୍ୱିଲର ସୋରୁମ୍‌ରେ ଖାଲି ଟିକେ ରହେନୁ, ତ ଇନୁ ନନଷ୍ଟପ୍ ଆମେ ମେଦିନୀପୁର ପଲାମୁ। ଚାଲ କାଟ। ତ ଆମେ ନନଷ୍ଟପ୍ କରିଥିଲୁ ଫ୍ରେଣ୍ଡସ୍, ବାକି କାଁ କରବେ, ଟିକେ ଘୁମିକିନା ଆରବାକେ ପଡ଼ଲା। ତ ଚାଲନ୍ ଦେଖୁ କେ ଯେନ୍ ରହମା ହେନ ଦେଖାଯିବା। ତ ଫ୍ରେଣ୍ଡସ୍, ଆମେ ଭାବୁଥିଲୁ ନନଷ୍ଟପ୍ ଯିମୁ ବୋଲିକିନା, କିନ୍ତୁ କାଣା କରାଯିବା, ଭୋକ୍ ଲାଗଲା, ଭୋକ୍ ଲାଗଲା କି ସିଧା ଆମେ ପଲେଇ ଆସିନୁ ଇଟା ସୋମନାଥ ହୋଟେଲ ଭବାନୀପାଟଣା। ତ ଚାଲନ୍ ଖାଇବାର ସୁବିଧା। ନନଷ୍ଟପ୍ ତ ପଲାମି ବୋଲି ଭାବୁଥିଲୁ ଗଲନୁ, ବାକି ଯେନ୍ ହେଲା ଭୋକ୍ ଲାଗୁଛେ, ଟାଇମ୍ ବି ହେଇଗଲା ନା, ତ ଖାଇକିନା ଯିମା ଏଇନେ। ବାକି ଦେଖୁନ୍ ଖାଇମା, ତାପରେ ଇନୁ ବାହାରମା ଆଉ। ତ ଫାଇନାଲି ଫ୍ରେଣ୍ଡସ୍, ଖାଇବାରଟା ଅର୍ଡର ଦେଇଦେନୁ ନା, ବାକି ନାଇଁ ଆବାରଟା, ଆଏଲା ପରେ ଖାଇମା, ଖାଇଲା ପରେ ଇନୁ ନନଷ୍ଟପ୍ ବାହାରମା, ଡାଇରେକ୍ଟ ବାହାରମା। ତ ପହଲା ଖାଇବାର ସୁବିଧା କରୁଁ, ଯେ ଟାଇମ୍ ବି 2:30 ପାଖାପାଖି ହେଇଗଲା ନା, ଭୋକ୍ ବି ଲାଗୁଛେ ନା, ଆଗେ ଖାଇଦଉଁ, ତାପରେ ଦେଖା ହେବା। ଆମର ଅର୍ଡର ଏବେ ଅଲରେଡ଼ି ଆସିଗଲା, ଦେଖି ପାରୁଥିବେ, ପୁରା ସଲିଡ୍ ଫୁଡ୍। ବିନା ପିଆଜ ରସୁଣ ଏଇଟା। ବିନା ପିଆଜ ରସୁଣ ପୁରା ମସ୍ତ। ଚାମୁଚ ସେ ଦିଆ ହେଇଛେ, ଚାମୁଚ ଚାଲୁଛି ତ। ଚାମୁଚ ନେ ସେ ଡାଇରେକ୍ଟ ହାତ ଲଗାଅ। ଏଟା କେନ୍ ଆଡୁ ଷ୍ଟାର୍ଟ କରବି ମୁଇଁ ଜାଣି ନାଇଁ ପାରବାର ହେଲା। କେନ୍ ଆଡୁ ଖାଇବି ବୋଲେ ସେଟା ଭାବି ନାଇଁ ପାରବାର ହେଲା। ଚାଲ ଇନୁ ଷ୍ଟାର୍ଟ କରବା। ମସ୍ତ ଅଛେ ଖାନା। ଚାଲ ଖାଇନଉ, ଖାଇକି ସାରିଲା ପରେ ଫେର୍ ଦେଖା ହବା ଆଉ। ତ ଫାଇନାଲି ଫ୍ରେଣ୍ଡସ୍, ଖାନା ପୁରା ସରିଗଲା। ମସ୍ତ ଥିଲା ବୋଲ, ବିନା ପିଆଜ ରସୁଣର ଖାନା। ସଲିଡ୍ ଥିଲା, ପୁରା ଜବରଦସ୍ତ। ତ ଏବେ ଆଉ ତ ଫାଇନାଲି ଫ୍ରେଣ୍ଡସ୍, ଖାନା ସରିଗଲା ବିନା ପିଆଜ ରସୁଣ, ବାକି ଜୋର ଜବରଦସ୍ତ ଥିଲା, ସଲିଡ୍ ଥିଲା। ତ ଏବେ କାଣା କର୍ମା, ଆମେ ଇନୁ ନନଷ୍ଟପ୍ ବାହାରି ଯିମା ସିଧା ମେଦିନୀପୁର, ଆଉ କେନ ଥକବାର୍ ନାଇଁ ନା। ତ ଚାଲନ୍ ସେନ ଯିମା ଆଉ। ଫାଇନାଲି ଫ୍ରେଣ୍ଡସ୍, ଭାରି କଷ୍ଟରେ ହୋ, ନର୍ଦା ଧୁପା ହେଇକିନା ମେଦିନୀପୁର ଖେତି ଯିମାର, ଥଣ୍ଡା ବି ଲାଗୁଛେ ନା। ଏ ସର୍, ଏ ଆଇରନ୍ ଫାଇରନ୍ ମାରି ଦେଇକିନା ରେଡି ନା ନାଇଁ କେଁ? ଏ ଦେଖ ଆମର ନାତିଆ କେନ୍ତା ଆଇରନ୍, ହଁ, ବାକି ଆଜି ଲେଟ୍ ହେଲା କି, ହେ ଏଇଟା ଗୋଟେ ଘିନବାର ଥିଲା ଯେ, ଚାଇନା ପମ୍ପ। ସେଥିରେ ଆଜି ଲେଟ୍ ହେଇଗଲା ନା, ଜଲ୍ଦି ଯାଇଥିଲୁ। ଆଉ ଫିଲହାଲ ସବୁ ସଫାସୁଫି ଚାଲିଛେ, ଆମେ ଟିକେ ବସା ଉଠା କରସୁଁ ତ ବଲନୁ, ତାପରେ ଫେର୍ ଦେଖା ହବ। କାଏଁ ଗୋଡ଼ ହାତ ବି ଦୁଖୁଛେ ନା, ବାଇକ୍ କିନା ବସି ବସି କିନା। ତ ଫ୍ରେଣ୍ଡସ୍, ମେଦିନୀପୁର ଆମେ ପହଞ୍ଚିଲା ପରେ ସେନୁ ବାହାରି ଯାଉଛୁ ଆମେ ଏଇଟା ଦେବପୁର। ଆପଣମାନେ ଦେଖିପାରୁଥିବେ, ସମସ୍ତେ ଅଛନ୍, ସାଙ୍ଗସାଥି ମାନେ ଅଛନ୍, ଦେଖିପାରୁଥିବେ, ପଛଆଡ଼େ ଅଛନ୍, ହେଲା। ତ ଆମେ ସିଧା ଦେବପୁର ପଲେଇ ଯିମୁ, କାଏଁ ଯେ ଦେବପୁରରେ ଏକା କାମ ଅଛେ। ଦେବପୁରରୁ ଆଉ ଗୋଟେ ଛୋଟିଆ ଗାଁଟେ ଯିବାର ଅଛେ, କାଏଁ ଯେ ସେ ଗାଁ କାଏଁ ଯେ ଯିବାର ଅଛେ, ମୁଇଁ ଦେଖାମି ଆପଣମାନକେ, ଏନେ ଗଲା ପରେ ଦେଖାମି ନନ୍ ଷ୍ଟପ୍। ଚାଲନ୍, ଇନୁ ଆମେ ବାହାରି ଯିମୁ। କାଁ ବୋଲଛ? କାଁ ବୋଲଛ ହୋ? ଜୟ ଶିବ। ତ ଫାଇନାଲି ଆମେ ଆସିକିନା ପହଞ୍ଚି ଗଲୁ। ଏଇଟା ଆପଣମାନେ ଦେଖିପାରୁଥିବେ ଦେବପୁର ଛକ। ତ ମୁଇଁ ଦେବପୁର ଛକର ନଜାରା ଟିକେ ଆପଣମାନକେ ଦେଖାବାକେ ଚାହେଁବି। ଜଷ୍ଟ ଏଇଟା ଆମେ ଦେବପୁରରେ ଅଛୁ, ଏଇଟା ଦେଖିପାରୁଥିବେ। ତ ଏଇଟା ହେଲା ଦେବପୁର ଛକ, ଯେନ୍ଟା କି ଲାଞ୍ଜିଗଡ଼ ଯିବାର ରାସ୍ତା, ବୁଝିପାରିଲେ ତ? ଦେବପୁର ଛକ, ଦେବପୁର ଛକରେ ଅଛୁ। ଏବେ ଦେବପୁର ଛକରୁ ଜଷ୍ଟ ଇନ ଗୋଟେ ଗାଁକେ ଯିବାର ଅଛେ, ସେ ଗାଁକେ ବାହାରି ଯାଉଁ। ବୁଝିପାରିଲେ ତ? ଚାଲନ୍ ସେନ ଯୁଁ ଦେଖା ହେବା। ଆକ୍ଚୁଆଲି ଫ୍ରେଣ୍ଡସ୍, ଆମେ ଟ୍ରାକ୍ଟର ଆନି ଆସିଥିଲୁ, ଟ୍ରାକ୍ଟର ଏକା ନେବାର ଥିଲା, ଗୋଟେ ଟ୍ରାକ୍ଟର ଛଡ଼ା ହେଇଥିଲା, ଏବେ ଟ୍ରାକ୍ଟର ଧରିକିନା ଆମେ ଇନୁ ପଲାମୁ। ଆକ୍ଚୁଆଲି ଏଟାକା ମେନ୍ କାମ ଥିଲା ଇନର୍ ଆଇବାର ଉଦ୍ଦେଶ୍ୟ ଭବାନୀପାଟଣା। ଫ୍ରେଣ୍ଡସ୍, ଭାରି କଷ୍ଟ ହେ। କଷ୍ଟ ବେଲେ କାଣା କି ଗାଡ଼ି ତ ଦେଖାଲି ମୁଇଁ ବଲନୁ, ଗାଡ଼ି ଫାଡ଼ି ଖରାପ ହେଇଯାଇଥିଲା, ହେବାକେ ବହୁତ ଇଏ ହେଇଗଲା। ତ ମୁଇଁ ଆପଣମାନକେ ଦେଖାବି ବୋଲିକିନା ଯେନ୍ ଜାଗା କହିଥିଲି, କେନ୍ଟା ଯେନ୍ ତ ସ୍ମାର୍ଟ ପାର୍କ, ବାକି ଆର୍ ଯାଇ ନାଇଁ ପାରି ନା, ଇ ପ୍ରୋବ୍ଲେମ୍ ନେ ଏକା ରହିଗଲି। ତ ଆଜି ଘରକେ ବି ଯାଇ ନାଇଁ ପାରି। ଆଜି ମୋର୍ ନାଇଟ୍ ହଲ୍ ଇଆଡ଼େ ଦେଖୁଛନ୍ ତ ନାତିଆ। ତ ନାଇଟ୍ ହଲ୍ ଇଆଡ଼େ ଦେଖୁନ୍, ଗାଡ଼ି ଫାଡ଼ି ସବୁ ଯାକ ରହିଯାଇଛେ। ତ ଆଉ କାଣା କରାଯିବା? ତ ଇନ ମୁକେଶ କେନ୍ତା ହସୁଛନ୍ ଦେଖୁଛ ତ। ଆଜି ଇନ ଏକା, କାଏଁ ଥଣ୍ଡା ବି ହଉଛେ, କାଏଁ ମୁଇଁ ଜ୍ୟାକେଟ୍ ବି ନେଇ ଆନି ନା। ତ ଆଉ ବ୍ୟାକ୍ କରି ନାଇଁ ପାରେ, କାଏଁ ଥଣ୍ଡା ବହୁତ ହଉଛେ। ତ ଫ୍ରେଣ୍ଡସ୍, ଆଉ କାଣା କରାଯିବା? ତ ଇ ବ୍ଲଗ୍ରେ ହେନ୍ତା ତ କିଛି ଅଛେ ନାଇଁ ଅଛେ, ଆପଣମାନେ ଜାନବେ। ବଟ୍ ଗୋଟେ ଜିନିଷ୍, ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ତ ଫ୍ରେଣ୍ଡସ୍, ଇ ବ୍ଲଗ୍କେ ଇନ ଏଣ୍ଡ କର୍ମା, ଫେର୍ ନେକ୍ସଟ ବ୍ଲଗ୍ରେ ଦେଖାବା, ତବ ତକ୍ ବାଏ ବାଏ।